ଆଉ ମୁଇଁ ବହୁତ ଗର୍ବ କରସି, LDA ର ଯେନ୍ ଦିନ ଫାଉଣ୍ଡେସନ ହେଲା, ମାନେ 2020 ଜାନୁଆରୀ 24 ତାରିଖ ଦିନ ଯେତେବେଲେ ଫାଉଣ୍ଡେସନ ହେଲା, ତାର ଆର ଦିନ ହିଁ ମୋର ମନେ କାଣା ହେଲା ଯେ କିଏ ଜାଣି, ତାର ଆର ଦିନ ହିଁ ମୁଇଁ ମୋର ନିଜର ୟୁଟ୍ୟୁବ ଚ୍ୟାନେଲ ଷ୍ଟାର୍ଟ କରିଦେନି, ଆଉ ଏ ଆପଣମାନଙ୍କର ସେବା ଲାଗି ବାହାରି ଗଲି। ମାନେ କାଲକେ ଆମର କୋଶଲି ଏଜୁକେଟର ଚ୍ୟାନେଲର ଫାଉଣ୍ଡେସନ ଡେ ଅଛି। କିନ୍ତୁ ଏତେ ହେଜା ଗେଜାରେ ତ ଆମେ ନାଇଁ କରବା, ସମସ୍ତଙ୍କର ଆଶୀର୍ବାଦ ରହୁ, ଆମେ ଇ ସମାଜ ଲାଗି ସବୁବେଲେ ଏନ୍ତା ହିସାବେ କାମ କରମା। ଆମର ଯେନ୍ ଅଧିକାର ରହିଛେ, ସେହି ଅଧିକାରର କଥା କହିସି LDA। ଆମର ଯେନ୍ ହକ୍ ରହିଛେ, ସେହି ହକ୍‌ର କଥା କହିସି LDA। ଗରିବ ଦୁଃଖୀ ମାନଙ୍କର ସାହାରା ହଉଛେ LDA। ତ ଇ LDA ର ସାଥ ଦେବାର ବି ଆମକୁ ବହୁତ ଜରୁରୀ ରହିଛେ। ଜୋଶ ଟିକେ ଫେର୍ ବି କମ୍ ଲାଗୁଛି। ଯେହେତୁ ସମୟ ବି ହେଇଗଲାନ, ଏଇ ଜାଗାରେ ବେଶୀ କିଛି କଥା କହବା ଲାଗି ନାଇଁ ଚାହେଁ। ପହଲା ତ ଉପସ୍ଥିତ ରହିଥିବା ସମସ୍ତଙ୍କୁ ମୋର ଜୁହାର, ଜୟ ଭୀମ, ଜୟ ଭୀମ। ଛୋଟିଆ ଏକ୍ଜାମ୍ପଲଟେ ଦେମି ଏଇ ଜାଗାରେ। ଅନେକ ମଞ୍ଚକେ ଯିବେ, ସେହି ମଞ୍ଚରେ ପହଲା ମଞ୍ଚ କରାଯାସି, ସେହିମାନଙ୍କୁ ଉଚ୍ଚରେ ରଖାଯାସି। ଇ ଜାଗାରେ ମୁଇଁ ଗୁଟ ଗୁଟ କରି ନାଁ ଧରବାର ଲାଗି ନାଇଁ ଚାହେଁ, ଯେହେତୁ ଆମକୁ ସମ୍ବିଧାନ କହିଛେ ଆମେ ସମସ୍ତେ ମଣିଷ ସମାନ, ଆଉ କେହି ବଡ଼ ନାଇଁ ସେ, କେହି ସାନ ନାଇଁ ସେ। ସେହି ସମ୍ବିଧାନରୁ ଜନ୍ମିଛେ ଗୁଟେ ଏନ୍ତା ସଂଗଠନ, ଯେନ୍ ସଂଗଠନ ସମସ୍ତଙ୍କର ଲାଗି ଇହାଦେ କାମ କରୁଛେ। ଆଉ ମୁଇଁ ତ ଆଶା କରୁଛେ ଇନ ଯେତେ ଲୋକ ବି ଉପସ୍ଥିତ ରହିଛନ୍, ସେହି ସମସ୍ତଙ୍କର କିଛି ନା କିଛି କାମ କରିଛେ, ଆଉ ସେହିମାନଙ୍କୁ ଇ ଜାଗାକେ ଆସବାର ଲାଗି ବାଧ୍ୟ କରିଛେ। କାହାକେ ବି ଫୋର୍ସଫୁଲି ଇ ଜାଗାକେ ଆସବାର ଲାଗି ନାଇଁ ପଡ଼ିଥିବା। ଏଟା ସତ କଥା କି ନାଇଁ? ଜୟ ଭୀମ। ଯେହେତୁ ଆମେ ସମସ୍ତେ ଜାଣିଛୁ ଆଜିକାର ଦିନଟା ହଉଛେ LDA ର ଫାଉଣ୍ଡେସନ ଦିନ। ଇ ଦିନରେ ମୂଲ ହେଇଥିଲା LDA ଗୁଟେ ଏନ୍ତା ଆଶ ନେଇକରି, ଯେନ୍ ଆଶଟା କି ଆଜି ପୂରଣ ହେବାରକେ ଦେଖବାରକେ ମିଲୁଛି। କିନ୍ତୁ ଇଟା ହଉଛେ ରାସ୍ତା, ଇଟା ଆମର ପିକ୍ ପଏଣ୍ଟ ନାଇଁ ସେ, ଆଉ ବହୁତ ଆଗକେ ଯିବାର ଅଛି। ଇ ଯେନ୍ ଖାଲି ଚେୟାର ମାନେ ମୁଇଁ ଦେଖବାରକେ ପାଉଛେ ଇ ଜାଗାରେ ଆପଣମାନଙ୍କର ଠାନେ, ଯେହେତୁ ଆପଣମାନେ LDA ର କିଛି ଗୁଟେ ପାଇଛନ୍, ବଏଲେ ଆପଣମାନଙ୍କୁ କହବାର ଲାଗି ଚାହୁଁଛେ, ଆଗାମୀ ବର୍ଷ ଯେତେବେଲେ ଫେର ଇ ଦିନଟା ମନଉଥିମୁ ଆମେ, ସେଇ ଦିନରେ ଇ ଚେୟାର ମାନେ ଖାଲି ନାଇଁ ରହବା, ଏଟା ଆପଣମାନଙ୍କର ଦାୟିତ୍ୱ ହେ। ଆପଣମାନେ କରିପାରବେ? ଜରୁରୀ ରହିଛେ ଆଜ୍ଞା, ଇ LDA ସଂଗଠନ ସାଙ୍ଗେ ଆମେ ଜୁଡ଼ି କରି ରହମା, ଆଉ ଇ LDA କେ ଆଗକେ ନେଇ କରି ଯିମା, ଆମର ହକ୍ ଆଉ ଆମର ଅଧିକାରକେ ଲଢ଼ବାର ଲାଗି। ଆଉ ମୁଇଁ ବହୁତ ଗର୍ବ କରସି, LDA ର ଯେନ୍ ଦିନ ଫାଉଣ୍ଡେସନ ହେଲା, ମାନେ 2020 ଜାନୁଆରୀ 24 ତାରିଖ ଦିନ ଯେତେବେଲେ ଫାଉଣ୍ଡେସନ ହେଲା, ତାର ଆର ଦିନ ହିଁ ମୋର ମନେ କାଣା ହେଲା ଯେ କିଏ ଜାଣି, ତାର ଆର ଦିନ ହିଁ ମୁଇଁ ମୋର ନିଜର ୟୁଟ୍ୟୁବ ଚ୍ୟାନେଲ ଷ୍ଟାର୍ଟ କରିଦେନି, ଆଉ ଏ ଆପଣମାନଙ୍କର ସେବା ଲାଗି ବାହାରି ଗଲି। ମାନେ କାଲକେ ଆମର କୋଶଲି ଏଜୁକେଟର ଚ୍ୟାନେଲର ଫାଉଣ୍ଡେସନ ଡେ ଅଛି। କିନ୍ତୁ ଏତେ ହେଜା ଗେଜାରେ ତ ଆମେ ନାଇଁ କରବା, ସମସ୍ତଙ୍କର ଆଶୀର୍ବାଦ ରହୁ, ଆମେ ଇ ସମାଜ ଲାଗି ସବୁବେଲେ ଏନ୍ତା ହିସାବେ କାମ କରମା। ଆଉ ମା ମାନଙ୍କର ଲାଗି ସମୟ ବେଶୀ ନାଇଁ ନିଏ, ଛୋଟ ଏକ୍ଜାମ୍ପଲଟେ ଦେମି। ଆମର ଯେନ୍ ଅଧିକାର ରହିଛେ, ସେହି ଅଧିକାରର କଥା କହିସି LDA। ଆମର ଯେନ୍ ହକ୍ ରହିଛେ, ସେହି ହକ୍‌ର କଥା କହିସି LDA। ଗରିବ ଦୁଃଖୀ ମାନଙ୍କର ସାହାରା ହଉଛେ LDA। ତ ଇ LDA ର ସାଥ ଦେବାର ବି ଆମକୁ ବହୁତ ଜରୁରୀ ରହିଛେ। ମୁଇଁ ବହୁତ ବହୁତ ଧନ୍ୟବାଦ ଦେମି LDA ର ଫାଉଣ୍ଡେସନ ଲବ ଆଜ୍ଞାଙ୍କୁ କି ସେ ଯେନ୍ ପ୍ରକାର କାମ କରୁଛନ୍, ତାଙ୍କର କାମଟା ଏନ୍ତା ହିଁ ଜାରି ରହୁ, ଲୋକଙ୍କର ଭଲ ପାଇବାର ସବୁବେଲେ ମିଲୁଥିବା, ଲୋକଙ୍କର ଆଶୀର୍ବାଦ ସବୁବେଲେ ମିଲୁଥିବା। ବହୁତ ବହୁତ ଧନ୍ୟବାଦ, ବେଶୀ ଆଉ ନାଇଁ କହେ। ବହୁତ ବହୁତ ଧନ୍ୟବାଦ। ଆପଣମାନେ ଉପସ୍ଥିତ ରହୁନ୍ ଏଇ ଜାଗାରେ, ଆଉ ବି ଅନେକ କାର୍ଯ୍ୟକ୍ରମ ଅଛି, ସେଟାକେ ଏନ୍ଜୟ କରୁନ୍। ଧନ୍ୟବାଦ।